ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଇଟା ଆମେ ଯାଉଛୁଁ ମନ୍ଦିର୍କେ। ଆଜି ଆମର୍ ଖାସ୍ ଦିନ ଅଛି ତ, ହେଥିର୍ ଲାଗି। ଖାସ୍ ଦିନ ବଏଲେ ଆମର୍ ହଉଛେ ଆଜି ଏନିଭର୍ସରୀ, ତ ସେଥିର୍ ଲାଗି ଆମେ ଯାଉଛୁଁ ରାନୀପୁର ଝରିଆଲ। ତ ଏବେ ହେଇଛୁଁ ଆମେ ଅଧା ବାଟେ। ଆମେ ପହଞ୍ଚି ଗନୁ ନା ଗେଟ୍ ପାଖ୍କେ, ଆଉ ଟିକେ ଗଲେ ପହଞ୍ଚି ଯିମୁ। ତ ଇଟା ଦେଖୁନ୍, ମେନ୍ ଗେଟ୍ ଚକଚକି ଯାଉଛି ଯେନ୍ଟା କି। ଆଉ ଇ ଲଗେ ଲୋକ୍ ମହୋତ୍ସବ କରାହେଇଥିଲା, ଆଉ ସମସ୍ତେ ଇଟା କରୁଥିଲେ। ଆମେ ତ ଆସି ନି ପାରି ଯାତ୍ରା ଦେଖି। ତ ଇଟା ଯାତ୍ରା ଦେଖୁନ୍ ସରିଗଲା ନା, 3 ଦିନିଆ ହେସି ଆମର୍ ଇ ଝରିଆରଟା, ହେଥିର୍ ଲାଗି। ତ ଇଟା ଦେଖୁନ୍ 64 ଯୁଗିନୀ ଅଛେ ଆଉ। ଦେଖୁନ୍, ଇଟା ବବି ଇଟା କିନି ନଡ଼ିଆ କିଣାକୁଣି କରୁଛନ୍, ଆଉ ନଡ଼ିଆ କିଣି ସାରଲେ ଏବେ ଆମେ ମନ୍ଦିର୍କେ ଯିମୁ, ଆଉ ଭଗବାନ୍କେ ଟିକେ ଦର୍ଶନ କରିଦେମୁ, ଆରୁ ପଲାମୁ ନା। କାଏଁ ଯେ ଖରା ବି ବେଶୀ ହଉଛେ, ତ ସେଥିର୍ ଲାଗି ଆମେ ବି ବାବୁମାନକେ ସ୍କୁଲ ପଠେଇଦେନୁ, ଆର୍ ଇଟା ଆଇଛୁଁ ଦୁଇ ଜଣ। କାଏଁ ଯେ ସେମାନେ ଥିଲେ ଫେର୍ ଯିମୁ ଯିମୁ ବୋଲସନ୍, ତ ସେଥିର୍ ଲାଗି ସ୍କୁଲ ଏକା ନେଇ ଯାଇଥିତେ ନା, ଯଦି ସେମାନକେ ଆଗରୁ ସ୍କୁଲ ନେଇ ପଠେଇଥିଲେ। ତ ଇଟା ପାଉଁଜ୍ ଅଛେ ଦେଖୁନ୍, ଆଉ ଇଟା ମନ୍ଦିରଟା ଆମେ ପାଖ୍କେ ଯାଉଛୁଁ। ମୁଇଁ ଇଟା ଦେଖ ଆଗେ ଚାଲୁଛେଁ, ବବି ଇଟା ମୋର୍ ପଛେ ଅଛନ୍। ଆଉ ଇଟା ଯାଉଛୁଁ ମନ୍ଦିର୍ ପାଖ୍କେ। ଆମେ ତ ବହୁତ୍ ଦିନ୍ ପରେ ଇଟା ଆଇନୁ, ଆରୁ ହେନ୍ତା କାଁ କର୍ମା, କାମ୍ ଧନ୍ଦା ଥି ତ ଇଟା ହଉଛେ ମନ୍ଦିର୍ ଇନ୍କେ ଆସି ନି ପାର୍ବା। ବାହାରେ ଦେଲା ବାଟେ। ବବି ଇଟା ପୂଜା ପୂଜି କରୁଛନ୍, ଦୀପ ଦଉଛନ୍। ଆଉ ଏବେକା ମନ୍ଦିର୍ ଭିତରକେ ଯିମୁ। ବାକି ମନ୍ଦିର୍ ଭିତରେ ତ ସୁଟିଂ ନାଇଁ କରି ହୁଏ, କାଏଁ ଯେ ମନା କରୁଛନ୍ ଭିତରେ ସୁଟିଂ କରବାଟା, ତ ସେଥିର୍ ଲାଗି ମୁଇଁ ସୁଟିଂ ଭିତରଟା ଆପଣମାନକେ ଦେଖେଇ ନାଇଁ ପାରେ, ଖାଲି ବାହାରୁ ଏକା ଦେଖେଇ ପାରମି ଆପଣମାନକେ। ତ ଇଟା ବବି ଦେଖୁନ୍, ଦୀପ ଦୁପା ଜାଲଲେ, ଏବେକା ଆମେ ଭିତରକେ ଯିମୁ, ମନ୍ଦିର୍ ଭିତରକେ ପ୍ରବେଶ କରମୁ। ତ ମନ୍ଦିର୍ ମାନକର୍ ଦେଖୁନ୍ ଲୋକେସନଟା କେନ୍ତା ସୁନ୍ଦର ଦିଶଛି, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆମେ ଇଟା ମନ୍ଦିରରୁ ବାହାରି କରି ଇଟା ବନ୍ଧ ଆଡ଼କେ ଟିକେ ଇଟା ବୁଲି ଯାଉଛୁଁ। ଇଟା ପହଁରି ମଣ୍ଡପଟେ ଅଛେ ଦେଖୁନ୍। ଆଉ ଇଟା ଦେଖୁନ୍ ବନ୍ଧର ଲୋକେସନଟା କେନ୍ତା ଦିଶଛେ। ଇନୁ ଆଗ ପଦ୍ମ ଫୁଟୁଥିଲା, ବହୁତ ବଢ଼ିଆ ଦିଶୁଥିଲା। ଏବେ ବହୁତ କେଚରା କରିଦେଲେ ନା ବନ୍ଧକେ। ତ ଇଟା ଛୁଆ ଦୁଇଟା ଦେଖୁନ୍ ମାଛ୍ ଧରୁଥିଲେ, ଆର୍ ଆମେ ଦେଖା ପାଇନୁ, ତ ଇଟା ଛୁଆ ମାନକେ ଟିକେ ସୁଟ୍ କରିଦେଇଛେଁ। ଇ ଚାନ୍ଦୁଆ ଦେଖା ପାଉଥିବେ, ତ ଇ ଚାନ୍ଦୁଆ ମାନେ ଯେନ୍ ଟାନା ହେଇଛେ, ଇତକ୍ ମାନେ ଲୋକ୍ ମାନେ ଇଟା ସମସ୍ତେ ଲାଇନ୍ ଲାଗୁଥିଲେ। ଆଉ ଦେଖୁନ୍, ଇ ପାଖେ ଇଟା ବବା ଗୁଟେ ପକୋଡ଼ି ଛାନୁଥିଲେ, ତ ମୁଇଁ ପକୋଡ଼ି ଟିକେ ଖାଇମି ବୋଲିକିରି ଆସିନି, ଭୋକ୍ ଜୋରରେ ଲାଗୁଥିଲା। ଆଉ ବବି ଇଟା ନଡ଼ିଆ ହିଟୁଛନ୍। ଚୁଡ଼ି କେତେ ଟଙ୍କା? ଆଗୋ, ଚୁଡ଼ି କେତେ ଟଙ୍କା? ଦୁଇଟା କେତେ? ଏବେ କିଣାକୁଣି ସରଲା ପରେ କିନି ଆମେ ଇଛନ୍ ଯିମୁ ନା ଘରକେ, ତ ଇଟା ମନ୍ଦିରର ପଛ୍ ହେଇକରି ଯାଉଛୁଁ, ପାଉଁଜ୍ ଆଡୁ। ତ ଆମେ 2012ରେ ଯେତେବେଲେ ମ୍ୟାରେଜ୍ କନୁ, ତ ଫାଷ୍ଟ ଇ ମନ୍ଦିରକେ ଆସ୍ନୁ ଆରୁ ଆମେ ଦୁଇ ଜଣ ଦର୍ଶନ କନୁ। ତ ସେ ଦିନୁ ଏଖା ଇ ମନ୍ଦିରକେ ଆମେ ଆଏସୁଁ ସବୁ ଏନିଭର୍ସରୀରେ, ଆଉ ଇ ବର୍ଷ ବି ଇଟା ଆଇଛୁଁ। ତ ମାର୍ଚ୍ଚ 1 ତାରିଖ ଆମର୍ ଏନିଭର୍ସରୀ ହେସି। ଇଟା ପାଉଁଜରେ ବସିଥିଲା ଭିକାରୀ ଗୁଟେ, ଆଉ ଇଟା ବବି କିନି ଭିକାରୀକେ ଇଟା ପଇସା ଦଉଛନ୍, ଆଉ ଏବେ ଆମେ ଯିମୁ ନା। ତ ଇଟା ଗୁଟେ ଦେଖୁନ୍ ଟିକଟକ୍ ପାର୍ଟି ଗୁଟେ, ହେନେ ଟିକଟକ୍ କରୁଥିଲେ ଝିଅମାନେ। କେନ୍ ମାନେ କିନି ରାନୀପୁର ଝରିଆଲ ଆଇଛ ଆର୍ କେନ୍ ମାନେ ନାଇଁ ଆସବା, ନିଶ୍ଚୟ କମେଣ୍ଟ କରବେ ଆର୍ ଜଣାବେ ଆମକେ। ଆଉ କେନ୍ କେନ୍ ଏରିଆର ଲୋକ୍ ଆମର୍ ଭିଡିଓ ମାନେ ଦେଖୁଛନ୍, ଟିକେ କମେଣ୍ଟ କରୁନ୍, ଆମେ ବି ଜାନମା ଯେ ଆମର୍ ଏରିଆର ଲୋକ୍ ମାନେ କେତେ ଅଛନ୍ ଆଉ ବାହାରର ଲୋକ୍ କେତେ ଅଛନ୍ ଯେ। କାଁ ହେଲା ବବା? କେନ୍ତା ହେଲା ବେପାର? ଠିକ୍ ଅଛି। ହାଁ? ତମର ଭାଇ, ମାଂସ କଣ କେନ୍ ହଁ, ହଁ। କାଁ ମାଂସ ଦେଉଛେ? ଦେଉ ବୁଆ। ଆଜି ଇଟା ଛୁଟି ନା ବୋଲ? ଲାଷ୍ଟ ନମ୍ବର। ଫଟୋ ଉଠେଇ ତ। ରାତି ଯିବୁ ନା। 2 ବଜେ ପାଇବୁ ନା। ଆମେ ଆସ୍ନୁ ଆରୁ ଇଟା ଗୁପଚୁପ୍ ଠେଲା ପାଖେ ଅଛୁଁ ଆରୁ ବବି ଇଟା ପାପଡ଼ ଖାଇମା ବୋଲୁଛନ୍ ତ ତାକର୍ ଲାଗି ପାପଡ଼ ବନେଇ ମାଗୁଛେଁ। ଆଉ ମୁଇଁ ତ ପାପଡ଼ ନି ଖାଏ। ବବି ପାପଡ଼ ଖାଉଛନ୍ ଆଉ ଇଟା ମୁଇଁ ଆଇସ୍କ୍ରିମ୍ ଖାଉଛେଁ ଦେଖୁନ୍। ମତେ ଟିକେ ପାପଡ଼ ହେତ୍କି ଖାସ୍ କିନି ଭଲ୍ ନାଇଁ ଲାଗେ ତ ହେଥିର୍ ଲାଗି ଗରମ୍ ହଉଛେ ଯେ ମୁଇଁ ଆଇସ୍କ୍ରିମ୍ ଟେ ଖାଇଦେସି ବେଲେ ଆଇସ୍କ୍ରିମ୍ ଖାଉଛେଁ। ଏବେକା ଆମେ ମନ୍ଦିର୍ ଦର୍ଶନ କରି କରି ଇଟା ଫିରୁଛୁଁ। ଅଧା ବାଟେ ଅଛୁଁ ଝରିଆଲ ପାଖେ। ଖରା ବହୁତ ହଉଛେ। ପୁରା ଦିଶବାର୍ ନି ଆଗକେ, ପୁରା ଖରା ଯେନ୍ତା ଲାଗୁଛେ ଯେ ଦେଖ, ପୁରା ଆଁଖ୍ କାନ୍ ଝିଲମିଲେଇ ଯାଉଛେ। ଦେଖ, ଖରା ବି ହେନ୍ତା ହଉଛେ, ପାଏନ୍ ବୋତଲ ତ ଏବେ ଜରୁରୀ ଏକା ଖରା ଲାଗି। ତ ଆମର୍ ଭିଡ଼ିଓ ଆପଣମାନକେ ଯଦି ଆଜି ଭଲ୍ ଲାଗଲା ବେଲେ ନିଶ୍ଚୟ କମେଣ୍ଟ କରବେ, ଆଉ ଲାଇକ୍ କରବାଟା ନାଇଁ ଭୁଲବେ। ଆର୍ ଯେନ୍ମାନେ ନୂଆ ଆଇଛନ୍, ସବସ୍କ୍ରାଇବ୍ ବି କରିଦେବେ।